ସାଙ୍ଗମାନେ ଆଉ ଭାଇମାନେ, ଗୋଟେ ଖୁସଖବରି ଆସିଛେ। ସମ୍ବଲପୁରନୁ ରାଉରକେଲା ଯେନ୍ ହାଇୱେ ଅଛେ, ଆମର୍ ବିଜୁ ଏକ୍ସପ୍ରେସ୍ ହାଇୱେ, ସେଟା ଟୋଲଗେଟ୍ରେ ପଇସା ନଉଥିଲେ, ସେଟା ଏଛେନ୍ ଫାଷ୍ଟାଗ୍ ହେବାର୍ ଲାଗି ଯାଉଛେ। ସବୁ ଖୁସି ଖବର। କାଣା ଖୁସି ଖବର? ସବୁ ଡ୍ରାଇଭର ମାନେ ସବୁବେଲେ ଝଗଡ଼ା ହଉଥିଲେ ଟୋଲଗେଟ୍ ବାଲା ସାଙ୍ଗେ। ଟୋଲଗେଟ୍ ବାଲା ଖୁଚୁରା ନାଇଁ ଡ୍ରାଇଭର ମାନଙ୍କର ନା, ସବୁବେଲେ ଝଗଡ଼ା। ଆଉ ସବୁବେଲେ ଆମ୍ବୁଲାନ୍ସ ମାନେ ଫସି ରହୁଥିଲେ, ସେନେ ଜାମ୍ ହଉଥିଲା ଗାଡ଼ି ସବୁବେଲେ। ଯେହେତୁ କେସ୍ ପଇସା ତ ବାଧ୍ୟ ଜାମ୍ ହେବା, ଜାମ୍ ହଉଥିଲା। ତ ଆମ୍ବୁଲାନ୍ସ ବାଲାକୁ ବି ଫ୍ରି, ଆଉ ସେଟାକୁ ଟେନସନ୍ ଗୁଟେ ଗଲା, ଦୁଃଖ ଗୁଟେ ଗଲା ରୋଗୀମାନଙ୍କର। ଆସିନା ଫସି ଯାଉଥିଲେ ଟୋଲଗେଟ୍ରେ। ଆଉ ସବୁଥିରୁ ଭଲ୍ ହେଲା ଏଇଟା ବି। ଯାହା ବି ଗୁଟେ ହେଲେ ଭଲ୍ କାମ କଲା ବିଜେପି ସରକାର, ଗୁଟେ ହେଲେ ଭଲ୍ କାମ କଲା। ବିଜେପି ବାଲା କରିଦେଲା, ବିଜେପି ବାଲା ଗୁଟେ ହେଲେ ତ ଭଲ୍ କଲା, ଯାହା ହଉ କି ତାହା ହଉ। ଫାଷ୍ଟାଗ୍ ଲଗେଇଦେଲା, ଭଲ୍ କଲା ଏଇଟା। ଆଉ ଭାଇମାନେ କମେଣ୍ଟରେ ବାଧ୍ୟ ଜଣାବ କେନ୍ କେନ୍ ଦେଖୁଛ କେନ୍ ନାଇଁ, ଆଉ ଆପଣ ଜାଣିଥିଲ କି ନାଇଁ ଜାଣିଥିଲ ଏଇ ଜାଗା ଫାଷ୍ଟାଗ୍ ହେବା ବୋଲି ଜାଣିଥିଲ ନାଇଁ ଜାଣିଥିଲ କହେବ। ମୁଇଁ ତ ନାଇଁ ଆଜି ଜାନଲି। Thank you.